So hello guys, I Hope ସବେ ଭଲ୍ ଅଛନ୍ ବୋଲି କରି। ସୋ ଗାଇଜ୍, ଆଏଜ୍ ମୁଇଁ ବହୁତ ଭଲ୍ ଜାଗା ଗୁଟେ ବୁଲବାର୍ ଲାଗି ଆସିଛେ, ବୁଝଲେ କି ନାଇଁ? ଇଟା ମୁଇଁ ଆକ୍ଚୁଆଲି ବହୁତ ଦିନ ପରେ ଇଟା ଏନକେ ମୁଇଁ ବୁଲବାର୍ ଲାଗି ଆସିଛେ, ଲେକିନ୍ କାଣା କାଣା ଦେଖବାର୍ ଲାଗି ମିଲବା ମୁଇଁ ଆକ୍ଚୁଆଲି କିଛି ନାଇଁ ଜାନବାର୍। ତ ବୁଲଲା ପରେ ହିଁ ଦେଖମା। ଆଉ ଇଆଡ଼େ ଦେଖି ପାରୁଥିବେ, ସିଆଡ଼େ ତ କିଛି ନାଇଁ ନା, ଖାଲି ଚାଷ ବାସ ଚାଲିଛେ ସିଆଡ଼ୁ। ସେଟା ଆକ୍ଚୁଆଲି, ଛାଡ଼ ଯେ, ଇଏ ଦେଖି ପାରୁଥିବେ, ଇଆଡ଼େ ଗେଟ୍ ଅଛେ, ବୁଝଲେ କି ନାଇଁ? ଓହୋ, ଦେଖମା ଭିତରେ କାଣା କାଣା, ବହୁତ ବର୍ଷ ତଲେ ଆସିଛେ କି ନାଇଁ, ଭିତରେ କାଣା କାଣା ଆଉ କିଛି ଡେଭଲପ ହେଇଥିବା କି ନାଇଁ, କିଛି ଦେଖଲା ପରେ ହିଁ ଜନା ପଡ଼ବା। ତ let's go, ଚାଲନ୍। ମନକେ ମୋର୍ ବିକି ଦେଇଛେ, ବିକି ଦେଇଛେ, ତତେ ନେଇ ଲୋ ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେ। ବୁଆ ଗୋ, ଏତେ ସୁନ୍ଦର ସୁନ୍ଦର ଟୁକେଲ ମାନେ ବୁଆ, ଷ୍ଟାର୍ଟିଂ ଗେଟ୍ ନୁ ହିଁ ଦିଶଲେ ରେ ବୁଆ, ମୋର୍ ମନ ତ ନାଇଁ ରହେବାର୍, ବାପ ରେ ବାପ ରେ। ଏନ୍ତା ଲାଗୁଛେ ଯେ ମୋର୍ ଦିଲେ ଛୁରୀ ମାରଲା ବାଗିର୍। ତୋର୍ ଠାନେ ଲୋ ଦିଲ୍ ମୁଇଁ ହାରି ଦେଇଛେ, ମନକେ ମୋର୍ ବିକି ଦେଇଛେ, ବିକି ଦେଇଛେ, ତତେ ନେଇ ଲୋ ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେ। ସୋ ଡିଅର୍ ମାନେ କହୁଛନ୍ ଯେ କେନ୍ ତମର ଆଇଡି କାଣା ବୋଲିକରି କହୁଛନ୍ ଯେ, ଆକ୍ଚୁଆଲି ଆଇଡିଟା ବି ମୁଇଁ କହିଦେଲି। ତ ସର୍ଚ୍ଚ କରି ଦେଖି ପାରନ୍ ଆଉ ଦେଖଲେ ତାଙ୍କର ମାନେ ଯେତେ ସର୍ଚ୍ଚ କଲେ ସେତେ ଭଲ୍ ଲାଗ୍ବା। ଭିଡିଓଟା ବି ଅଲଗା ଟାଇପ୍ ଏଡିଟିଂ ଯିବା, ବୁଝଲେ କି ନାଇଁ? ମୁଇଁ ଟିକେ ରୋମାଣ୍ଟିକ ଟାଇପ୍‌ର ଏଡିଟିଂ କରମି ବୋଲି ଭାବିଛେ, ବୁଝଲେ କି ନାଇଁ? ତାଙ୍କର ଦେଖି କରି ବି ଟିକେ ଖୁସ୍ ହେବେ, ଖୁସ୍ ନାଇଁ ହେଲେ ବୋଲେ ବି ତ କିଛି ତ ମାନେ ଟିକେ ମାନେ। ଫାଇନାଲି ଆମର ଗଣପତି ବାପ୍ପା ମୋରିଆ। ସୋ ଗାଇଜ୍, ଦେଖି ପାରୁଥିବେ କେତେ ବଢିଆ ଆମର ଗଣପତି ବାପ୍ପା ମୋରିଆ ଯେନ୍ତା ସଜେଇଛନ୍, ମାନେ ଯେନ୍ ପ୍ରକାର ଟିଚୁଟା ବନେଇଛନ୍, oh my God, next level, I love it ୟାର। ଆପଣଙ୍କୁ କେନ୍ତା ଲାଗୁଥିବା ଦେଖି ପାରୁଥିବେ, ମତେ ତ ବହୁତ ଭଲ ଲାଗଲା। ଆଉ ଇଆଡ଼େ ବି ଦେଖି ପାରୁଥିବେ, ଇଟା ଆକ୍ଚୁଆଲି ଏବେ ନୂଆ ନୂଆ କାମ ଚାଲିଛେ ଏନ୍ତା ଲାଗୁଛେ। ଓହୋ, ଇଆଡ଼େ ଚାଷ ବି ଚାଲିଛେ ୟାର, ଚାଷ ବି କରୁଛନ୍। ଆଉ ଇଟା ଦେଖି ପାରୁଥିବେ, ଇଟା ହଉଛେ ଆମର ଯେ କି ଆମର ଆଦିବାସୀ ମା ମାନେ ଯେନ୍ତା ଟିଚୁ କରିକିନା ସଜେଇ କରି ରଖିଛନ୍, ଯେ କି ଆମର ଇଣ୍ଡିଆର କଲଚର ଏଟା। ଆଉ ଚାଲ, let's go, ଦେଖମା ଆଉ ଆଗକେ କାଣା କାଣା ଅଛେ ସବୁ ଦେଖବା। मुझको दे तू मिट जाने, अब खुद से दिल मिल जाने, क्यों है ये इतना फासला? लम्हे ये फिर ना आने, इनको तू ना दे जाने, तू मुझ पे खुद को दे लुटा। दुआ भी लगे ना मुझे, दवा भी लगे ना मुझे, जब से दिल को मेरे तू लगा है। नींद रातों की मेरी, चाहत बातों की मेरी, चैन को भी मेरे तूने क्यों ठगा है। ସୋ ଗାଇଜ୍, ଆକ୍ଚୁଆଲି ଇଟା ଆକ୍ଚୁଆଲି ଆପଣମାନଙ୍କର ଲାଗି ବି ଗୋଟେ ସରପ୍ରାଇଜ ଥିତା, ବୁଝଲେ କି ନାଇଁ? ଆକ୍ଚୁଆଲି ମୁଇଁ ନୂଆ ଟାଇପ୍ ଗୋଟେ ଭିଡିଓ ବନାବା ଲାଗି ମୁଇଁ ଚାହୁଁଥିଲି। ତ ଦିଦି ମାନକେ ମୁଇଁ କହିଲି କିଛି ମୁଇଁ ଆକ୍ଚୁଆଲି ସୋସିଆଲ ମିଡିଆ ଲାଗି ମୁଇଁ ଭିଡିଓଟେ ବନଉଛେ, କିଛି କ୍ୱେଶ୍ଚିନ୍ କରମି, ଆନ୍ସର୍ ଦେଇ ପାରବେ କାଏ ବୋଲିକରି କହିଲି। ତ ସବେ ଲାଜଉଛନ୍। ତ କାଏଁ କର୍ମା, କେହି ବି ରେଡି ହିଁ ନାଇଁ ନ ମୋର୍ କ୍ୱେଶ୍ଚିନ୍‌ର ଆନ୍ସର୍ ଦେବା ଲାଗି। ହଉ ଛାଡ଼, କାଏଁ କର୍ମା। ଲେକିନ୍ ଭାଇ, ମୋର୍ ଆଜ୍ ବ୍ଲଗ୍, ମୋର୍ ଆଜ୍ ବହୁତ ସବୁ ଖରାପ ହେଇଗଲା, ହେନ୍ତା ଯାହା ଲାଗୁଛେ, ସବୁ ଖରାପ ହେଇଗଲା ହେନ୍ତା ଲାଗୁଛେ ଯେ ଭୁବନେଶ୍ୱର, ଦିଲ୍ଲୀ ପଟେ ସେଆଡୁ ଯାଇକରି ଏଖେନ୍ ବନାବାକେ ପଡବା ହେନ୍ତା ଲାଗୁଛେ, ବୁଝଲେ କି ନାଇଁ? ତ ଆମର୍ ଓଡ଼ିଶା ନ ଆକ୍ଚୁଆଲି ସୋସିଆଲ ମିଡିଆକେ ଏତେ କିଏ ଧ୍ୟାନ ହିଁ ନାଇଁ ଦିଅନ୍, ସବେ ଖାଲି ଚାକିରି ବାକିରି ହିଁ ଧ୍ୟାନ ଦେସନ୍। ତ କାଏଁ କର୍ମା ଭାଇ, ଲେକିନ୍ ମୋର୍ ତ ଚାକିରି ବାକିରି ନେ ମୋର୍ ତ ଇଣ୍ଟରେଷ୍ଟ ନାଇଁ ନା, ମୋର୍ ଖାଲି ୟୁଟ୍ୟୁବ୍ ଫ୍ୟୁଟ୍ୟୁବ୍‌ର, ମୋର୍ ସୋସିଆଲ ମିଡିଆରେ ହିଁ ମୋର୍ ବହୁତ ଇଣ୍ଟରେଷ୍ଟ ଅଛେ। ହଉ ଛାଡ଼, let's go, ଦେଖମା ଆଗକେ କାଣା କାଣା ଅଛେ, ଦେଖମା, let's go. ଏଡା। କ୍ଲିୟର ଆସୁଛେ କି ନାଇଁ? ଭିଡିଓ ପୁରା ବେକାର ହେଇଗଲା। ତ ହେ ଆଡୁ ଆସିକରି ବନା ହେବା ନହେଲେ। ଲାଇଟ୍ ଫାଇଟ୍ ଲାଗବା ବୋଲି କରି ଆକ୍ଚୁଆଲି ମୋର୍ ଭିଡିଓଟା ବି ବହୁତ ଖରାପ ଆସିପାରେ, ମତେ ହେନ୍ତା ଲାଗୁଛେ, ବୁଝଲେ କି ନାଇଁ? ସୋ ଗାଇଜ୍, ଆଜ୍ ମୁଇଁ ଭାନପାନା ଭାଗୀରଥି ପାର୍କ ବୁଲବା ଲାଗି ଆସିଛେ। ସୋ ଆଜ୍ ସବୁ ଜାଗାରେ ଟିକେ ଆପଣ ମାନକେ ଦେଖାମି। ଆକ୍ଚୁଆଲି ସେତେ କ୍ଲାରିଟି ନାଇଁ ଆସଲେ ବୋଲେ ବି ଗାଇସ୍, ଟିକେ ମୁଇଁ ଆପଣ ମାନକେ ଟିକେ ସେ ତରଫରୁ କ୍ଷମା ମାଗୁଛେ, କ୍ଷମା କରିଦେବେ ଗାଇସ୍। ତ let's go, ଦେଖମା, ସବୁ ଜାଗା ଟିକେ ଦେଖମା, ବୁଝଲେ କି ନାଇଁ? ତ ଦେଖି ପାରୁଥିବେ ଗାଇସ୍। ସୋ ଗାଇସ୍, ପୁରା ଇଆଡ଼େ ଦେଖି ପାରୁଥିବେ। Oh my God, what a ହାଟ! This is so beautiful ହାଟ। ବାବୁଟେ ସବୁ ଏନ ଖାଲି ପିକ୍ ଫିକ୍ ନଉଛନ୍, ସବୁ ନଉଛନ୍, ବୁଝଲେ କି ନାଇଁ? ତ ଗାଇସ୍, ଆଉ ଏଇଟା ଦେଖି ପାରୁଥିବେ ମାଛ, ଆଉ କେତେ ସୁନ୍ଦର ଆମର ସେ ପ୍ରଭୁ ଭୋଲେନାଥ ଅଛନ୍, ଦେଖି ଭୋଲେନାଥ ଅଛନ୍, ପ୍ରଭୁ ଭୋଲେନାଥ ଅଛନ୍। କେତେ ବଢିଆ ସେ ପାନିଟା ଆସୁଛେ, ବୁଝଲେ କି ନାଇଁ? କେତେ ସୁନ୍ଦର ଆସୁଛେ। ଓ ମାଇ ଗଡ୍, ଏଇଟା କାଣା, ନ୍ୟାଚୁରାଲ ଫୁଲ ନା କାଣା ଦାଦା? ଏଇଟା ନ୍ୟାଚୁରାଲ ଫୁଲ। ମତେ ଏନ୍ତା ଲାଗୁଥିଲା ଯେ ଆକ୍ଚୁଆଲି, ଦେଖ ତ। ସୋ ଗାଇସ୍, ଏଇଟା ପୁରା ନ୍ୟାଚୁରାଲ ଫୁଲ ଆଏ। ମତେ ଏନ୍ତା ଲାଗୁଥିଲା ଏଇଟା ପ୍ଲାଷ୍ଟିକ କିଛି ଏଇଟା କରିଛନ୍ ବୋଲି କରି, ତ ହେନ୍ତା ଲାଗୁଥିଲା, ଲେକିନ ବହୁତ ଭଲ ଅଛେ ଏନ। ସୋ ଗାଇସ୍, ଆପଣ ମାନେ ଯଦି ବାହାନପାଟଣାରେ ଯଦି ଅଛନ୍, ବାହାନପାଟଣା ଆଏବା ଲାଗି ଚାହୁଁଛନ୍, ତାହେଲେ ଏ ଭାଗୀରଥି ପାର୍କଟା ବହୁତ ବଢିଆ ପାର୍କଟା, ବୁଝଲେ କି ନାଇଁ? ୟାର ପାନି ହେଇଛେ ନାଇଁ ଯାଇ। ସୋ ୟାର ଯାଇ ହେବା। ସୋ ଆକ୍ଚୁଆଲି ବାହାନପାଟଣାରେ ଯଦି ଅଛ, ସନ୍ଧ୍ୟାରେ ଯଦି ଟାଇମ ପାସ୍ କିଛି ନାଇଁ ହେବାର ବୋଲେ, ଟାଇମ ସ୍ପେଣ୍ଡ କରବା ଲାଗି ନିହାତି ଆଇବେ। ତ ଦେଖି ପାରୁଥିବେ କେତେ ବଢିଆ ଗୋଲାପ ଫୁଲ ବି ଏନ କରାହେଇଛେ। ଆକ୍ଚୁଆଲି ଇଆଡ଼େ ନାଇଁ ଆଇବା କଥା, ମତେ ଦେଖିଲେ ଗାଲି କରବେ ଭିତର ଆଡ଼େ। ଏଟା ମୁଇଁ ଆକ୍ଚୁଆଲି ରୁଲ ଫଲୋ ନାଇଁ କରି। ତ ଗାଇସ୍, ଦେଖି ପାରୁଥିବେ ବହୁତ ବଢିଆ ସୁନ୍ଦର ଜାଗା ପ୍ଲେସ ଟେ ଅଛେ, ବୁଝଲେ କି ନାଇଁ? ୱାହ, ୱାହ, କେତେ ବଢିଆ ଦେଖ। ପାଏନ୍ ଆସୁଛେ ଭାଇ, କେତେ ବଢିଆ ପାଏନ୍ ଆସୁଛେ ଭାଇ, ଦେଖ। ହଁ, this is so beautiful waterfall. This is not waterfall, not waterfall, but design waterfall. Okay, so, ହଁ, डिजाइन लाइट वाटरफॉल। ତ मछली जाल की रानी, ଓ ହୋ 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 ହୋ, ଦିଲ କି ରାନୀ କହିଦେଲି। ତ ଗାଇଜ, ଆରେ ବାପ ରେ, ଏ ଘର ଆକ୍ଚୁଆଲି ନାଇଁ ହେଇଥାଇ ଦାଦା, ଏବେ ଏବେ ହେଇଛେ ବୋଲେ। ହାଁ? ନାଇଁ ଥାଇ ତ, ନାଇଁ କାଁ? ମ୍ୟାକ୍ସିମମ୍ ଗାଇଜ, ମୁଇଁ ଆକ୍ଚୁଆଲି 5 ବର୍ଷ ତଲେ, 5 ବର୍ଷ ଛାଡ଼ି କରି ଏଇଟା ମୁଇଁ ଆସିଛେ ଏନକେ, ବୁଝଲେ କି ନାଇଁ? ତ ଏନ ବି ମୁଇଁ ଆସିକରି ବହୁତ ସରପ୍ରାଇଜ ହେଇଯାଇଛେ, ବହୁତ ନୂଆ ନୂଆ ଜିନିଷ ମାନେ ଦେଖୁଛେ। ଏଇଟା ମାନେ 5 ବର୍ଷ ତଲେ ଏତେ ଡେଭଲପ ନାଇଁ ଥାଏ ନା, ଲେକିନ ଏବେ ବହୁତ ଡେଭଲପ ଅଛେ, ବୁଝଲେ କି ନାଇଁ? ହଁ, ହଁ, ନାଇଁ, ନାଇଁ। ତ ଦେଖିପାରୁଥିବେ ଇଆଡ଼େ କେତେ ବଢିଆ ସୁନ୍ଦର ଜାଗା ଅଛି। ଲାଇଟ୍ ଆସୁଛେ କି ନାଇଁ ଦେଖିବା। ଚଲବା, ହଁ, ଦିଶୁଛେ। ତ ଗାଇଜ, ସରି ଗାଇଜ, ଆକ୍ଚୁଆଲି ମୁଇଁ ଭାବଲି ଯେ ସନ୍ଧ୍ୟାରେ ଗଲେ ମୁଇଁ ଭିଡିଓଟା ଭଲ ବନେଇ ପାରମି ବୋଲିକରି। ଦେଖୁନ୍ ଗାଇଜ, ଆକ୍ଚୁଆଲି ଦିନ ବେଲା ବି ଆସିକି ମୁଇଁ ବନେଇଥିତି, ଲେକିନ ଲୋକ୍ କେ ବି ନାଇଁ ରହନ୍ ନା, ଲୋକ୍ କେ ବି ନାଇଁ ରହନ୍ ନା। ତ ଆକ୍ଚୁଆଲି ଏନ ବୁଲି ଆସି ବି କିଛି ଫାଇଦା ନାଇଁ, ବୁଝଲେ କି ନାଇଁ? ତ ପ୍ରାୟ ଏକଲା ଏକଲା ଗୋଟେ ଏନ୍ତା ଗୋଟେ ଲାଗ୍ବା ଯେ ଏକଲା ମେହସୁସ ଯାଇ ଆପଣ ମାନେ ସମସ୍ତେ କରିଥିବେ, ଏକଲା ମେହସୁସ କରିଥିବେ। ଆରେ ଭାଇ, ଦାଦା ଏଟା ଦେଖି ପାରୁଥିବେ, ମତେ ଲାଇଟ୍ ମାରି ମାରି କରି ମାନେ କ୍ଲାରିଟି ଆସୁ ବୋଲି କରି ଲାଇଟ୍ ଟା ମାରି ଦଉଛେ, ଲେକିନ କାଇଁ କରବା, ଇଆଡ଼େ ଜାଗା ନାଇଁ ନା, ଏଡ଼େ ଆଉ ଜାଗା କିଛି ନାଇଁ ନା ଭାଇ, ଇଆଡ଼େ ଜାଗା ନାଇଁ ନା, ଅଛେ ଯେ ସେ ଭିତର ଆଡ଼େ ଯାଇ ହେବା ଟିକେ। ସବୁ ଏରିଆ ଟିକେ ବୁଲି କରି ଯିମା, ସବୁ ଏରିଆ ଟିକେ ବୁଲି କରି ଯିମା ଭାଇ। ଭାଗୀରଥି ପାର୍କଟା। Wow, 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 wow! ଆଉ ଗୋଟେ ଏତେ ସୁନ୍ଦର ଜିନିଷ ଦେଖି ଆସ। ଓ ମାଇ ଗଡ୍, ବଟରଫ୍ଲାଏ! कमर पे तेरी बटरफ्लाई, कमर पे तेरी बटरफ्लाई। ଓ ମାଇ ଗଡ୍! ଦେଖିଥିବେ, ଆମେ ବଡ ଲୋକର ବେଟି ଗୋ, ଲମ୍ବା ଲମ୍ବା ଚୁଲ, ଆମର କାଣା ସେ ଗୀତ କାଣା ଅଛେ ନାଇଁ ଜାନି, ବାକି कमर पे तेरी बटरफ्लाई ପୁରା ଏକ ନମ୍ବର ଅଛେ। ହଁ, ଏ ବଟରଫ୍ଲାଏ ବାକି ବହୁତ ବଢିଆ କରି ବନେଇଛନ୍, ବୁଝଲେ କି ନାଇଁ? ସୋ ଫାଇନାଲି ସିଆଡ଼େ ବି ଜାଗା ନାଇଁ ନା। ଦେଖି ପାରୁଥିବେ ବହୁତ ବଢିଆ ଏନ। ଆକ୍ଚୁଆଲି ବହୁତ ଲୋକ, ଆକ୍ଚୁଆଲି ଗାଇଜ, ଭବାନୀପାଟଣାରେ ଏନ ବହୁତ ଲୋକ ମାନେ ଇଏ ଆଲବମ ହଉ, ରିଲ୍ସ ହଉ, ଯେକୌଣସି ଲୋକ ଏନ ବହୁତ ମାନେ ଖୁବ ବନାସନ୍ ଏନ, ଆଲବମ ବି ବହୁତ ଏନ ସୁଟ ହେଇଛେ, ବୁଝଲେ କି ନାଇଁ? ତ ସୋ ଗାଇଜ, ବୁଲମା, ସବୁଆଡ଼େ ଟିକେ ଦେଖମା, ସବୁଆଡ଼େ ଟିକେ ଏନ୍ଜୟ କର୍ମା। ଲେକିନ ମତେ ବହୁତ ଏକଲା ଏକଲା ମେହସୁସ ଲାଗୁଛେ ଏନ। ଆଇଜ ଲୋକ କେ ବି ନାଇଁ ନା। ମୁଇଁ ଭାବଲି ଆକ୍ଚୁଆଲି ସଣ୍ଡେରେ ବହୁତ ଲୋକ ରହିବେ ବୋଲି କରି ହେନ୍ତା ମୁଇଁ ଭାବଲି, ଲେକିନ ଗାଇଜ, ଲୋକ ହିଁ ନାଇଁ ନା ଏନ। ଏତେ ଲୋକ କମ ଅଛନ୍ ଯେ, ଏତେ ଲୋକ କମ ଅଛନ୍ ଯେ ଭାଇ। ହଁ, ଆଉ ଗୋଟେ କଥା ଭାଇ, ଲେକିନ ଇଟା କାଣା, ଛୋଟ ମୋର ଗାଁ ଭାଇ, ଛୋଟ ମୋର ଗାଁ ଟି ଟିକେ ଦେଖବା ଆସୁନ୍ ପ୍ରବେଶ କରି କରି, ଛୋଟ ମୋର ଗାଁ ଟି ଟିକେ ଦେଖମା। ବାକି ଆମେ ଭାବଲୁ ସଣ୍ଡେରେ ବହୁତ ଲୋକ ରହିବେ ବୋଲି କରି। ଓ ମାଇ ଗଡ୍, ଦେଖୁନ୍ ଗାଇଜ, କେତେ ସୁନ୍ଦର ଅଛେ ଦେଖ ଭାଇ। ଏଇଟା ପୁରା ପିଓର ଗାଁର କଲଚର ଟାଇପର ବନା ହେଇଛେ ଏଇଟା, ମତେ ବହୁତ ଭଲ ଲାଗଲା, ବୁଝଲେ କି ନାଇଁ? Oh my God, this is so beautiful ୟାର। ଆଉ ଉପର ଆଡେ ଯାଇ ପାର ନା। ଏଟା ଆକ୍ଚୁଆଲି କେନକ୍ ଯିବାଟା ଏଟା? ଉପରକେ ଏଠି କେନକ୍ ଯିବାଟା ଏଟା? ଯାଇ ଦେଖମା କି? ହଁ, ହଉ। କାଣା? ହଁ, ହଁ, ହଁ। ସୋ ଗାଇଜ, ଦେଖି ପାରୁଥିବେ, ଏଟା ହଉଛି ଆମର ପାହାଡ଼ିଆ ଅଞ୍ଚଳର, ଆମର ଯେନ୍ କଳାହାଣ୍ଡି କଲଚରର ମା ମାନେ ଏଇଟା, ଯେ କି ଆମେ ଆମର କଳାହାଣ୍ଡି ଭାଷାରେ ଯେନ୍ କହେସନ୍ ଆମେ, ସେ ଯେନ୍ ଇଏ କାଁ ଲୋକ୍ ବୋଲି କହେସନ୍ ଏଇଟା, ଆଦିବାସୀ ଲୋକ୍ ବୋଲି କରି ଯେନ୍ କହେସନ୍, ଯେନ୍ ଝରନିଆ ବୋଲି ଯେନ୍ କହେସନ୍, ତାଙ୍କର ମାନେ ଆଦିବାସୀ ବି ଟୁ ଟାଇପ୍ ଅଛନ୍ ଗାଇଜ, ବୁଝଲେ କି ନାଇଁ? ତ ଏଇଟା ହଉଛେ ଯେ କି ପ୍ରକୃତରେ ଯେ ଜଙ୍ଗଲରେ ବେଶୀ ବାସ କରିକିନା ରହିସନ୍, ଯେ କି ଆମେ ଯେନ୍ ଜଙ୍ଗଲିଆ ଲାଙ୍ଗୁଏଜ ଯେନ୍ କହେସନ୍, ଝରନିଆ ଲୋକ୍ ବୋଲି କହେସନ୍। ତ ଏଇଟା ହଉଛେ ତାଙ୍କର ଛବି ବି ଏନ ରଖା ହେଇଛେ, ବହୁତ ବଢିଆ ରଖା ହେଇଛେ, ବୁଝଲେ କି ନାଇଁ? ଆଉ ତାଙ୍କର ଘର ମାନେ ବି ଏତେ ସୁନ୍ଦର ବନା ହେଇଛେ ଗାଇଜ। ଓ ମାଇ ଗଡ, ଏନ୍ତା ଲାଗୁଛେ ଏଇଟା ହିଁ ପ୍ରକୃତର ମାନେ ଆମର ଇଣ୍ଡିଆର ଏଇଟା ହିଁ ପ୍ରକୃତର ଆଗର ଆଦି ମାନବ ଯୁଗର କଲଚର ଟାଇପ ମତେ ହେନ୍ତା ଲାଗୁଛେ, ବୁଝଲେ କି ନାଇଁ? ତ ବହୁତ ଭଲ ଲାଗଲା, ବହୁତ ଭଲ ଲାଗଲା ଗାଇଜ। ଆପଣ ମାନକେ କେନ୍ତା ଲାଗିଥିବା ଦେଖିକରି? ବହୁତ ଭଲ ଲାଗଲା। ଗୋଟେ ଜିନିଷ ମୁଇଁ ଫିଲ୍ କରୁଛେ ଯେ କେ ଲୋକ୍ ନାଇଁ ନା ଏଇଟା ନା, ମତେ ବହୁତ ଦୁଃଖ ଲାଗୁଛେ ଗାଇଜ। ଆପଣ ମାନେ ବି ଦୁଃଖ ନାଇଁ କରବେ, ସବୁ ହେବା। ଦେଖି ପାରୁଥିବେ କାଁ କାଁ ଗଛ ଲଗା ହେଇଛେ, ଏଇଟା କାଁ ଗଛ? ଏଇଟା ମତେ ଏନ୍ତା ଲାଗୁଛେ ଏଇଟା ବାଉଁଶ ଗଛ ନା କାଣା ଲଗା ହେଇଛେ ଏଇଟା। କାଇଁ ଗଛ ଯେ ଏଇଟା? କାଇଁ ଗଛ ଦାଦା ଏଇଟା? ପ୍ଲାଷ୍ଟିକ ଭଳିଆ ଲାଗୁଛେ, ଲେକିନ ପ୍ଲାଷ୍ଟିକ ନାଇଁ ସେ ଗାଇଜ, ଏଇଟା ନ୍ୟାଚୁରାଲ ଗଛ, ହାଇବ୍ରିଡ ଗଛ ହେନ୍ତା ଲାଗୁଛେ। ପଇସା ତ ଅଛେ ଭାଇ, ନାଇଁ ବନାଏ କାଇଁ, ବୁଝଲେ କି ନାଇଁ? ତ ଦେଖ, ସବୁ ଘର ବନା ହେଇଛେ, ସବୁ ଘର, ସବୁ ମାନେ ବହୁତ ଗୁଡ଼ା, ବହୁତ ବଡ ଗାଁ ଏନ୍ତା ଲାଗୁଛେ ଏଇଟା, ବହୁତ ବଡ ସହର, ସହର ନାଇଁ ସେ ଗାଁଟେ ଏଇଟା, ବହୁତ ବଡ ଗାଁ ଏନ୍ତା ଲାଗୁଛେ। ଓହୋ, ମେନ୍ ଜିନିଷ ହେଲା ଗାଇଜ, ଏନ ଲାଇଟ୍ ଲାଗବାର ଥିଲା, ଲାଇଟ୍ ନାଇଁ ନା। ଇଟା ଦେଖଲା ପରେ ମତେ ଗୋଟେ ଜିନିଷ ମତେ ୟାଦ ଆସଲା, ଆଜି ବି ଭାଇ ଗାଁରେ ସେମ୍ ଏଇ ହାଲତ ଅଛେ। ଲାଇଟ୍ ତ ଯାଉଛେ, ପାଏନ୍ ତ ଯାଉଛେ, ଲେକିନ କେବେ ନାଇଁ ରହେବାର ଠିକ ଟାଇମରେ, କେବେ ନାଇଁ ରହେବାର। କମ ସେ କମ 5 ଦିନ, ମାସେ 10 ଦିନ ଚାଲବା, ତାପରେ ବନ୍ଦ ହେଇଯିବା। ତାହାକେ ମେଣ୍ଟେନାନ୍ସ କରବା ଲାଗି କେ ଲୋକ ନାଇଁ ଆସନ୍ ଗାଁକେ। ଇଟା ଗୋଟେ ମୁଇଁ, କାଏଁ ଯେ ବୋଲେ ମୁଇଁ ବି ଗୋଟେ ଗାଁର ପିଲା, ମୁଇଁ ଜାନିଛେ, ବୁଝଲ କି ନାଇଁ? ଇଟା ମୁଇଁ ଦେଖଲା ପରେ ମୁଇଁ ଆକ୍ଚୁଆଲି ଆମର ଯେନ୍ ଡଙ୍ଗରିଆ ଅଞ୍ଚଳରେ ଯେତେ ବି ଗାଁ ଅଛି, ସେଟା ମତେ ମନେ ପଡିଗଲା, ବୁଝଲେ କି ନାଇଁ? ସେମ୍ ହାଲତ ଭାଇ, ସେମ୍ ହାଲତ। ତ ନାଚୁଛନ୍, ଯେତେବେଲେ ତାଙ୍କର ପର୍ବପର୍ବାଣୀ ଚାଲଛି, ଏନ୍ତା ହିଁ ନାଚସନ୍। ଦେଖିପାରୁଥିବେ କେତେ ବଢିଆ ନାଚୁଛନ୍। ଇଆଡେ ଢୋଲ ବଜାବା କଥା, ଢୋଲ ନାଇଁ ନା ଭାଇ, ଢୋଲକେ କାଢି ଦେଇଛନ୍ ତାର ହାତରୁ। ସୋ, ହଁ, ବହୁତ ଭଲ ଲାଗୁଛେ, ଏନେ ବୁଲି ଆସି ବହୁତ ଭଲ ଲାଗଲା। ଲେକିନ ଏନ୍ତା ଜାଗାକେ ଗାଇଜ ଟାଇମ ସ୍ପେଣ୍ଡ କରବାର ଅଛେ ବୋଲେ ସଣ୍ଡେରେ ହିଁ ଆଇବ, ଆଉ ବାକି ଦିନ ତ ଏତେ ଲୋକ ନାଇଁ ରହନ୍। ଆଜି ସଣ୍ଡେରେ ବି ତ ଏତେ ଲୋକ କମ ମାତ୍ରାରେ ଦେଖା ଯାଉଛନ୍, ଲେକିନ ବାକି ଦିନ ଏତେ ଲୋକ ନାଇଁ ରହେବାର। ଆଉ ହେନ୍ତା ବି ଆମ କାମ ଧନ୍ଦା ନାଇଁ ଯେ ସବୁବେଲେ ଗୋଟେ ଥୋଡ଼ି ନା ଆସବ। ହଁ, ପ୍ରାୟ ଲୋକ ବି ଅଛନ୍ ସବୁଦିନ ଟାଇମ ସ୍ପେଣ୍ଡ କରବା ଲାଗି ବାହାରକେ ମାନେ ବୁଲବା ଲାଗି ଯିବେ, ପାର୍କ ଫାର୍କ ବୁଲବା ଲାଗି ଯିବେ। ଲେକିନ ଭାଗୀରଥି ପାର୍କ ଏଟା ସବୁଠୁ ବେଷ୍ଟ ଭାଇ, ବହୁତ ବଡ ଅଛେ, ବହୁତ ବଡ ଅଛେ। ମ୍ୟାକ୍ସିମମ୍ 5-10 ଏକର ଭଳିଆ ହେବା, ହେଡ଼େ ବଡ ଜାଗା ନେ ବନା ହେଇଛେ, ବୁଝଲେ କି? ସିଆଡ଼େ ଆଉ କାଣା କାଣା ଅଛେ, ବହୁତ ଗୁଡ଼ା ଜିନିଷ ଅଛେ। ରାତ ହେଇଗଲା ଗାଇଜ, ଆପଣମାନଙ୍କୁ ମୁଁ ସବୁ ଦେଖେଇଥିଲି, ବହୁତ ରାତ ହେଇଗଲା। ଆଉ ଏଇଟା ହଉଛି ଆମର ବୌଦ୍ଧ ଧର୍ମର ଛବି ରଖା ହେଇଛେ, ମାନେ ଟିଚୁଟା, ବୁଦ୍ଧ ଧର୍ମର ଟିଚୁ। ମୋର୍ ବ୍ଲଗ୍‌ଟା ବି ବହୁତ ଲମ୍ବା ହେଇଯାଉଛେ, ତ ଆଉ ମୁଇଁ ଲମ୍ବା ନାଇଁ କରେ ନା। ତ ଫାଇନାଲି ମୁଇଁ ଏଣ୍ଡିଂ କରିଦେମି। ହଁ, ମୁଇଁ ଆଉ କାଣା କହେମି, ଯଦି ଆପଣମାନକେ ଯଦି ମୋର୍ ବ୍ଲଗ୍‌ଟା ଯଦି ଭଲ୍ ଲାଗିଥିବା, ଏଇଟା ଦେଖିଦେବେ। ମୁଇଁ ଆକ୍ଚୁଆଲି ତ ଏତେ ଭଲ୍ ନାଇଁ ଲାଗିଛେ, ମୁଇଁ ଜାନୁଛେ ଆକ୍ଚୁଆଲି ଏତେ ଭଲ୍ ନାଇଁ ନା। ତ ଗାଇଜ୍, ତଥାପି ଯଦି ମତେ ନିହାତି ଟିକେ ସପୋର୍ଟ କରବେ ଗାଇଜ୍। ଯଦି ଯେ ବି ଯଦି ନୂଆ ଅଛ ମୋର୍ ଆଇଡି ନ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ଲାଇକ୍ କମେଣ୍ଟ କରବାର ଟୋଟାଲ ନାଇଁ ଭୁଲବେ। ଖରାପ ହେଇଥିଲେ ବି କମେଣ୍ଟ କରବେ ଗାଇଜ୍, ତମର ବ୍ଲଗ୍‌ଟା ଏନ୍ତା ଯାଉଛେ, ସେନ୍ତା ଯାଉଛେ, ତମେ ଏ ପ୍ରକାର ଭିଡିଓଟା ବନାଅ ବୋଲି। ଆପଣମାନଙ୍କ ଲାଗି ମୁଇଁ ନିହାତି ରିସ୍କ ଉଠାମି। କାଏଁ ଯେ ରିସ୍କ ନାଇଁ ଉଠେ କହ? ତମେ ପବ୍ଲିକ ହିଁ ମୋର୍ ଭଗବାନ, ମୁଇଁ ହିଁ ତମର ଦାସ। ସୋ ଗାଇଜ୍, ଏତେ ମୁଇଁ ଆକ୍ଚୁଆଲି ଭିଡିଓ ଖତମ କରବା ଲାଗି ଚାହୁଁଛେ। So thank you so much, love you all, bye bye.